ଗୁଡ଼ କମେଇ ନାଇଁ ପାରୁଛୁ। ଆଗୋ, ପଡୁଛି, ପଡୁଛି। ଏ ମକର। କାଁ ବୋଇଲ? କେନ୍ ପଢମି? ହେନ୍ତା କେ? ହେଟା ପ ଆର୍ ଢ, ପ ଢ। ଏ ପଢ। ପଢମି ତ? ହଁ, ପଢୁଛେଁ। ହେଲେ କାହାକେ କହେବ ନାଇଁ ଭାଇ, ଦୁତି ଏନ୍ତା କରୁ କାମ କରୁଛେ ବୋଲେ ମୋର ମହତ୍ୱ ସରିଯିବା। ଏଡ଼କି ଗଡ଼ି ବୁଇଛେ, ଦୁ କରିଗଲା ଛଅ ମାନ କମାତା, ତାର ଘର ସଂସାର ଅଛେ, ତାର ଛୁଆ ପିଲା ଅଛନ୍, ତାର ମୁନୁଷ ଅଛେ, ତାର ନାତି ଖତା ଅଛେ। ଏ ହଁ, ମୋର ନାତି ଅଛେ ବଇଲି। ହଁ, ପଢ। ସରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲ। ହେକେ, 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 ହେକେ। କଣ ଲୋ ସେଟା? ଆଘ ଏନ୍ତା କରି ବଜଉଥିଲେ, ଆଜି କେନ୍ତା କରି ବଜାବେ ଯେ ମୁଇଁ କହି ନାଇଁ ପାରେ, ହେଟା ବଇଲି। ଆଜି ବଜାମି ବୋଲେ ତୋର ଦାଁତ ମୂଳ ଚାବି କରି ଏନ୍ତା ହେଇକି ପଡବୁ। କେନ୍ତା କରି ବଜାବୁ? ହଁ, ଦେଖୁଥା ନା, ଦେଖ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କାଲା ମୁଇଁ ହାତ ତ, ହେଁ? ମା ଗୋ, ବନେ ପାରବେ ବୋଲୁଥିବୁ ନି? ହଏ ଗୋ। ତମର ସଡୁ ତ, ତମର ଡଗରଟା ଗୋ। ହଏ ଗୋ। ଇ ଘର ଭିତରେ ଯାହା ଆସୁ, ଇ ଭଟ୍ଟାରେ ବି ତାହା ହେମିତା ମତ୍ର ହରକା ଆଇଛୁ, ତତେ ବନେ ପାରବେ କାଁ ହେନ୍ତା ମତ୍ର? ଘର ଭିତରେ ଯାହା ଆସି ମୁଇଁ ଭଟ୍ଟାରେ ହେନ୍ତା ନି ହେଲେ ହଁ ବୋଲବେ। ସତ୍ କଥା ବେ, ତାକର କଥା ନାଇଁ ଖିଚବ, ମାନେ ହେନ୍ତା ଟା। ଆର୍ ଶରାବଣ ଝରିଆଥି ବାଜୁଛେ ମାଦଲରେ ମକର, ମକର, ମକର ମୋର ବୋଲ। ଆର୍ ଶରାବଣ ଝରିଆଥି ବାଜୁଛେ ମାଦଲରେ ମକର, ମକର, ମକର ମୋର ବୋଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖିଛ ବାସନା ତେଲ ମାରୁଛ କଙ୍ଗନ ମୋର ମକର, ମକର, ମକର ମୋର ବୋଲ। ଆହାରେ ହରି। ଆରେ ଆଖି ବାସନା ତେଲ ମାରୁଛ କଙ୍ଗନ ଲୋ ମକର, ମକର, ମକର ମୋର ବୋଲ। ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ଲୋ। ତମକୁ ଦେଖିଦେଲେ କେନ୍ତା ଯେ ଲୁଭ ଲାଗି ଯାଉଛେ ଲୋ। ଏ ମୋର କାଣାକେ ଲୁଭେସ? ତୋର ଦେବା ଦେବୀ କେ। ତୋର ବୁଆର ଥୁତନା କେ। କାଲ ମୁହାଁ, ମୋର ଦେବା ଦେବୀ, ମାନେ କାଁ ଦେବା ଦେବୀ ନାଇଁ ରଖି? ହେଟାକର ଦେବା ଦେବୀ ସୁରୁ ସୁରୁଟା। କହିଲା ରେ ଗୁହାଲର ପୁଅ। ଇ ଦେବା ଦେବୀ ମାନେ ସାନ ସାନଟା ବଡ଼ ବଡ଼ଟା ଥିସି। ହଁ, ଇଟାକର ଦେବା ଦେବୀ ଟିକେ ସୁରୁ ସୁରୁଟା କି ନି? କାଣା କେ ଇଟା କହୁଛନ୍ ଲୋ? ଆର୍ ଆମର ଦେବା ଦେବୀ ଟିକେ ବଡ଼ ବଡ଼ଟା କି ନି? ହଲୋ, ହେଟା ସେ ଯେନ୍ ପଥର ମାନେ ଯେନ୍ ଥାପନା ନାଇଁ କରସନ୍ କେ, ମହାପୁରୁ ଥାପନା। ଆର୍ ଯେନ୍ ସିନ୍ଦୁର ଲଗାଇଥିସନ୍। ହଁ, ତିନ୍ ସିରିଆ କରି ହେଟାକେ କହୁଛନ୍। ମୁଇଁ କାଣା କେ କହୁଛେ ରେ, ଆମର ଅଗାଦୁର ବାପା ବୋଲୁଛେ। ହେନ୍ତା କେ? ଆ ଲାଲ ଜର ଜର ସିନ୍ଦୁର ଟିକା ମୁଖେ ଜୟମଣି। ଲେ କରିଛ ଢଲିଆ ସାହେବ କରିଛ ବେନି। ଆ ଲାଲ ଜର ଜର ସିନ୍ଦୁର ଟିକା ମୁଖେ ଜୟମଣି। ଆରେ ଆର୍ ପଟିଆ ଢଲିଆ କୁସା ମନ ନେଉଥିଲା ଘିନି। ବସ ତୁମର ଘେଇଥିବା ସୁଲକି ସତର ଲୋ ମକର, ମକର, ମକର ମୋର ବୋଲା। ଆର୍ ବସ ତୁମର ଘେଇଥିବା ସୁଲକି ସତର ଲୋ ମକର, ମକର, ମକର ମୋର ବୋଲା। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ଗୁଟେ କଥା କାଣା ଜାନିଛ? କାଣା? ଆର୍ ଦିହିକେ ଜାନି ଟାନି ଟାନି 12 ହାତ ଶାଢ଼ୀ। ଆର୍ ପିନ୍ଧେଇଛ କହିଲା ଦୁତି ନାଇଁ ଦିଶୁଛେ ରେଡ଼ି। ଆର୍ ଦିହିକେ ଜାନି ଟାନି ଟାନି 12 ହାତ ଶାଢ଼ୀ। ଆର୍ ପିନ୍ଧେଇଛ ଏ ମକର ନାଇଁ ଦିଶୁଛେ ରେଡ଼ି। ଆର୍ କେଉଁଖେ ନାଇଁ ଗଲା ତୁମର ଲଙ୍ଗର ଚପର ଲୋ ମକର, ମକର, ମକର ମୋର ବୋଲା। ଆର୍ କେଉଁଖେ ନାଇଁ ଗଲା ତୁମର ଲଙ୍ଗର ଚପର ଲୋ ମକର, ମକର, ମକର ମୋର ବୋଲା। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମଲା, ମଲା ରେ କାଲମୁହାଁ। ଯେନ୍ନା ହେଲା ଦଉଛେ ଅଠୁ ଲଗେଇ। ଦେଖ ତ, ଇଆଡ଼େ ଅଛେ ମୁଇଁ। ତୋର ଆଖି କାନେ ନାଇଁ ଦିଶୁଛେ? ଇଆଡ଼େ। ତୋର ଆଖିରେ କାଁ ଚ ହେଇଛେ? ଚୋର୍। ଚୋର୍? ମୋର୍ ଆଖିରେ। ମୁଇଁ କାଁ ବୋଲଥିନି? ହେ ମକର ଘରକେ ଯିମା, ସୁତ୍ରେ ଯିମା, ସୁତ୍ରେ ଆମା, ମକର ନେ କିଛି କିଛି କହେବୁ ନେ, ମକର ଖିଚଡ଼ିଟା ବୋଲି ତତେ କହିଥିନି କାଁଯେ? ମୁଇଁ ବି ଜାନିଛେଁ ମତେ ମକର ଖୁଜୁଥିବା ବୋଲି। ହଏ, ତତେ ଖୁଜୁଥିବା ବହିନି, କାଲମୁହାଁ ଦେଖୁଛୁ। ଯା ଡାକି ଆନବୁ ଯା। ଡାକମି? ନି ଡାକୁ। ନାଇଁ, ଖୁଜିଛେ ବୋଇଲେ। ଖିଜୁଛେ ଗୋ। ଓ, ଖିଜୁଛେ ବୋଇଲେ ମୁଇଁ ଏଛେନ ଯିମି ବୋଇଲେ ଆର୍ ଟିକେ ପର୍ କରବା। ବୋଇଲେ ଟର୍ କରସନ୍, ମୁଇଁ ଡାକି ଆନସି। ତାକର ଘରକେ ଆଇଛୁ ନା। ଏ ମକର, ମକର, ଏ ବହୁ। ଦେଖୁଛୁ କାଁ? କାଁ ସେ ବହୁ ନାଇଁ ବୋଲବୁ ଦେ। ଆସ ଲୋ। ହେ ତାକର କଥା ନାଇଁ ଧରବ, ଆସ। ହେ ଭଗବାନ, ଦେଖୁଛୁ ରେ ଆଉ। ନାଇଁ ଆଇଲ ବୋଇଲେ ମୋର ମୁଡ ଖାଇବ। କାହିଁ ଆର୍ ସୁନତା। ଇ କାଲମୁହାଁକେ ଦେତି ଦୁଇ ଖୁନ୍ଦା ବସି। ମୁଇଁ ହେନ୍ତା କରି ଖୁଜିବେ ବୋଲେ। ତୁଇ ଡାକି ଆନବୁ ଯା। କାଁ ବୋଲମି? କାଁ ବୋଲବୁ? ମୁଇଁ ତୋର କନିଆ ବୋଲବୁ, ନା ଗୋ ହଗ ବୋଲବୁ। ହେଲା? ଦାଁତ ନାଇଁ ଦେଖାବୁ ଗୋ, ଦୁତରାଟା ବୋଲବେ। ହେ। ନା ଗୋ ହଗ। ହଁ, ମାଇଣ୍ଡ କର। ହଗ ନା ଗୋ। ଏ ହସଲେ ନ। ହସିଥିଲେ ନ, ନା ଗୋ ହଗ ବୋଲ ଦେ। ମାତ୍ର କନିଆ, କନିଆ ଖାବ। ହଏ, ହଏ, ମାତ୍ର ବୋଲବୁ, ହେଲା? ନା ଗୋ କନିଆ ବୋଲମି କା? ହେ ଭଗବାନ, ହେ ବହୁ, ନିଜେଟା। ପୁରା ନିଜେ ଦେସି। ବୋଲେ ଏଖନ କଡ଼ା ହିସାବରେ ତେନେ ଡାକମି। ଡାକ। ନା ଗୋ ହଗ, ହଗ କନିଆ, ହଗ କନିଆ। କାହାକେ କେନ୍ ଉଷ ଲାଗବା ଜାନିଛୁ ଗୋ ଦେବେ? ଏ ମକର, ତାକର କଥା ନାଇଁ ଖିଜବ ଭାଇ। ତୁମେ ମୁହଁ କାନ ଧୁନ୍ଦରେଇ ଦେଇଥିଲ ଯେ ମୁଇଁ କାଁ ବୋଲି କଥା ହେମି, ତମର ଘରକେ ତ ଆଇଛେଁ ବୋଲୁଥିନି ଜାନିଛୁ। ହେନ୍ତା କାଁ ହେନ୍ତା ତ ହଉଛ? ଯେ ଯାହା ହେଲାନ, ହେଲାନ, ମତେ ଆର୍ ଗୁପା ଗୁଲା ନାଇଁ କରନ। କାଁ ହେଲା ଆଇଛ ଯେ ମତେ ଖୁଲା ଖୁଲି କରି କହିଦିଅ ଲୋ। ଏ, ସତ ନାଇଁ ଖିଜବା ବୋଲେ କହେମି ଭାଇ। ହଁ, କହ, କହ। ସତ ନାଇଁ ଖିଜ ତ, ଏ। କହିଲୁ। ଆର୍ ଦୁତି କାଁ ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଲିଛି ମନ, ଶ୍ଵେତ ପୁରୁଷ ବ୍ରହ୍ମର। ମୁଁ ଯାଉଛି, ପଠେଇ ମାରିବି ଯେ। ବୁଝଲ କି ନାଇଁ? ନାଇଁ ବୁଝ, ଏନ୍ତା କଥାବାର୍ତ୍ତା ମାନେ। ଇ ବହୁତ ଟିକେ ଇଶାରାରେ କହିଲେ ନାଇଁ ବୁଝେ ଗୋ, ଡାଇରେକ୍ଟ କହିଲେ ବୁଝବେ। ଆଜି ଶ୍ରୀ ହରିର ହରି ବୁରଙ୍ଗେ ମକର ଲୋ ମକର। ଏ, ପୁରୀ ଚାମରେ କର। ଆଜି ଶ୍ରୀ ହରିର ସଙ୍ଗେ ବିହରି ବୁରଙ୍ଗେ ମକର ଲୋ ମକର। ଆଜି ଶ୍ରୀ ହରିର ସଙ୍ଗେ ବିହରି ବୁରଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ଏ ମା ରାଧିକା ବୋଇଲେ ବାଇକି ଗେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ତାଙ୍କ ନାମେ କହୁ ନ ପାଇଲୁ, ଚାରେ ନ କହୁ ଆଉ ଏ ବାଣୀ। ଏ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର ମନ୍ଦିର ଯାଏ ଖେଳି ଲୋ ମକର। ନାଇଁ ଯାଉ। ମୋର ଗାଁ ଭଞ୍ଜାହାରୀ, ଭଞ୍ଜାହାରୀର କଥା ଶୁନଲ ଗୋ ତୁମେ ମାନେ? ହଇଲେ, ହେଟା କାଁ ତୁମର ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା। ହେଟା କାଁ? ହଁ, ଭଞ୍ଜା। ହଁ। ଏ ବହୁ, ହେତି ଲାଗି ତ କଥାରେ କହେସନ୍। କାଁ ବଲସନ୍? ଦେଖୁଛୁ ରେ, ଆଉ କାଁ ବଲସନ୍, କାଁ ବଲସନ୍ ବସି। 100 ବାମନ ଖୁଆବୁ ଯାହା, ଆର୍ ଗୁଟେ ଭଞ୍ଜା ବଛରାର ଗୁੜ ଧୁଇକରି ପାନ୍ ପିଇବୁ ତାହା। କାଁ ହେସି ଯେ ପାନ୍ ପିଇଲେ ମା ଗୋ? କାଁ ହେସି ଯେ ବୋଲୁଛେ? 100 ବାମନ ଖୁଆବୁ ଯାହା, ଗୁଟେ ଭଞ୍ଜା ବଛରାର ଗୁੜ ଧୁଇକରି ପାନ୍ ପିଇବ ତା କାଁ ହେସି ନାଇଁ ଜାନଲ? କାଁ ହେସି? ଛୁଆ ପିଲା ହେସନ୍। ଆର୍ କାଁ ହେସି? କାଁ ହେସନ୍? ନାଇଁ ଜୁଟଲା ଜୁଟସି। ଆର୍ କାଁ ହେସି? ଆର୍ କାଁ ହେସି? ଇନ ଟାହନା ଥିଦେଲେ ଟପ୍, ଇନ ଟାହନା ଥିଦେଲେ ଟପ୍। ଆଗ ଯିବେ କା ସେ ବେଟିଆନ ଖା। ଆର୍ ତୋର ବୁଆର ଥୁତନା। ଇଟା କାଣା ଆନିଛୁ? ତୋର ମକର କେ। ଇଟା ମୋର୍ ମକର। ଦେଖ ଗୋ, ମୋର୍ ମକର କେ ଦେଖ। କାଲ ମୁହାଁ ଥୁତୁତି କେନ୍ତା ରେ କୁଟୁମ ବାଟୁମ ଚଲାବୁ ବସି। ତୁଇ ମିଲ୍ କେନ୍ଟା, ଠେକି କେନ୍ଟା ନାଇଁ ଜାନୁଛୁ। ତୁଇ କାଣା କେ ଦେଖିକିରି ନେଲୁ ଇଟା? ଓହୋ, ଇ ଶାଢ଼ୀ କଲର କେ। ତୁଇ କଲର କେ ଦେଖବୁ କି ଥୁତନା କେ ଦେଖବୁ? ଥୁଇ ଦେ, ଥୁଇ ଦେ, ଥୁଇ ଦେ। ତତେ ନା ହେଲେ ପାତଲି ଚୁରେଟା ସେ କିସ୍ନା ଘର ପାତଲି ଚୁରେ ନେଇଥିଲା ବଲବେ। ଏ ମକର, ଚାଲ ଯିମା, ଚାଲ। କାହିଁ ଯିମା? ହେ ତାକର ଘର କେ। ନାଇଁ ଯାଉ ଆମେ। ଯଦି ତୁମେ ନାଇଁ ଯିବ, ହେ ପିଲା ମରିଯିମି ବଲଥା। ମରିଗଲେ ମରି ଯାଉନ ପଛେ ଆମେ ନାଇଁ ଯାଉ। ବିଷ ମହରା ଖାଇମି, ଆର୍ ଇ ଗାଁ ଥି ମରମି ବଲଥା ଅଛି। ବିଷ ମହରା ଖାଇଲେ ଟୁଣାଡୁ ମୁଡ଼ା ମୁଡ଼ା ଧୁଲା ଧୁଲା ଫେଫଲ ବାହାରସି। ଗାଡ଼ି ଥି ଝପେ ହେଇକରି ମରମି ବଲଥା। ଗାଡ଼ି ଥି ଝପେ ହେଲେ ପିସି ଦେଲେ ଦୁଇ ଚାର ହାତ ଲମି ପଡ଼ସନ୍। ଯେନ୍ତା ସେନ୍ତା କରି ହେଲେ ମରମି ବଲଥା। ଓ ମରି ଯାଉନ, ଆମର ଚାନ୍ନା ଯାଉଛେ ଖାଇ ଖାଇ। ନାକେ ଭଞ୍ଜା ଭଞ୍ଜା ବୋଲୁଛେ, ଟିକେ ବି ଲୁଭ ହେଲେ ହାତି ତାଗୋ। ଆ ଦେ ତାହେଲେ ଧର। କାଣା ଇଟା? ଇଟା ଚିଠି ଇଟା। କିଏ ଦେଇଛେ? ଇଟା ବାବୁ। ଯେ କାଣା ଲେଖା ହେଇଛେ? କିଏ ଜାନା ମା କାଣା ଯେ, ମୁଇଁ କାଁ କାଜେ ଜାନତେ ନା ରେ ଆଉ। ପଢ। ପଢମି। ହଁ, ଏକଲା ଏକଲା ପଢବ, କାହାକେ ଦେଖାବନି। କେନ୍ ବାବୁ ବୋଲିକରି କହୁଛ ତ? କେନ୍ ବାବୁ? ଏ ମା, କେନ୍ ବାବୁ ବୋଇଲା? ହେଟା ହେ ଡୁଙ୍ଗରିପାଲିର ଥାନା ବାବୁ। କେନ୍ ଥାନା ବାବୁ? କାଁ ବାବୁ ବୋଲମି ସେ? ଓହୋ। ହେ ଖପପୁରର ବାବୁ। ଓ ଗପପୁରର ବାବୁ, ଗପପୁରର। ହେନ୍ତା କେ? ହଇ। ଆଗୋ। ଚାଲ। ନା କେ ମୁନୁଷଟେ ପାଇନି ଗୋ। ଯାର ଭାଗ୍ୟ ଥିଲେ ଏନ୍ତା ମୁନୁଷ ପାଇବ। ଇଆଡ଼େ ଆରେ କାଲମୁହାଁ। ଖସ୍ ଖସ୍ ଯାଉଛୁ। ବାଟେ ଘାଟେ କେନେ ପିଇମି ଖାଇମି ବୋଇଲେ। ବଏଲୁ, ଗାଁସୁଆକେ ଧରିକି ପିଟମି ନ। ଦେ ତ ଏଇଟା ଦେଇଥା। ହେ, ହେ, ଟଙ୍କା 60 କି 50ଟା ପାଇନେ ମରୁଛେ ଲୁଭେ। ତୋର ହାତ ଗୁଡ଼ କମେଇ ନାଇଁ ପାରୁଛୁ। ଆଗ ପଡୁଛି, ପଡୁଛି, ପଡୁଛି। ଏ ମକ୍ର। କାଁ ବଏଲ? କେନ୍ ପଢମି? ହେନ୍ତା କେଁ? ହେଟା ପ ଆର୍ ଢ, ପ ଢ। ଏ ପଢ। ପଢମି ତ? ହଁ, ପଢୁଛେଁ। ହେଲେ କାହାକେ କହେବ ନାଇଁ ଭାଇ, ଦୁତି ଏନ୍ତା କରୁ କାମ କରୁଛେ ବେଲେ ମୋର ମହତ୍ଵ ସରିଯିବା। ଏଡ଼କି ଗଡ଼ି ବୁଇଛେ, ଦୁ କରିଗଲା ଛଅ ମାନ କମାତା, ତାର ଘର ସଂସାର ଅଛେ, ତାର ଛୁଆ ପିଲା ଅଛନ୍, ତାର ମୁନୁଷ ଅଛେ, ତାର ନାତି ଖତା ଅଛେ। ନାତି ଖତା ବୋଲୁଛେ। ଓଏ ହଁ, ମୋର ନାତି ଅଛେ ବଏଲି। ହଁ, ପଢ। ପଢମି ତ? ହଁ। ହଁ। କାଣା ଲେଖା ହେଇଛେ ଏଟା? ଫଟୋ ହେ ମୋର୍ ଭାଇ। ଆ ଦେଖିଆ। ହଏ, ତୁଇ ଗୁଡ଼ ଖାଉଛେ କାଲ ମୁହାଁ। ଆ ଦେଖ ତ। ଆନିକିରି ଧରେଇ ଦେନି ଯେତେବେଲେ ମନକେ ଲାଗଲା କି ନାଇଁ ଲାଗଲା ସେ କଥା ଛାଡ଼। ଆମର ଦର ଫିରେ ଦେଇଥିତା କି ନି? ବହୁଟୁରି ଚିରି ଦେଲା। ହଏ, ଚିରି ହେଇଯେତା ତାର ସୁଗେ। ଇ ତାର ସାଙ୍ଗେ ବସବୁ ହେଲେ କାନା ବୁଲେଟ ଗାଡ଼ିରେ ତୁଇ ବଡ଼େ ହ୍ୟାଣ୍ଡେଲ ଛାଡ଼ୁ। ହେନ୍ତା ହେ ଦିନ ଛାଡ଼ିଥିଲୁ ଯେ ତୋର ସର ବଞ୍ଚିଛେ। ଯେ କାଁ ହେଲା ଯେ ଚିଲ୍ଲ ଇଟା? ନାଇଁ ଚିରମି କାଁ? ହେଟା ଭଲ୍ କଥା ମାନେ ଲେଖା ହେଇଥିଲା କାଁ? କାଁ ବୋଲି ଲେଖା ହେଇଥିଲା? କାଁ ବୋଲି ଲେଖା ହେଇଥିଲା ଜାନିଛ? କାଁ ବୋଲି? ଏ ପିଲା ତ ମାନ୍ୟରେ ମତେ ମାଇ ବୋଲବେ। ଆର୍ କାଁ ବୋଲି ଲେଖିଥିଲେ ଜାନିଛ? କାଁ ବୋଲି? ମାଇ ଗୋ, ମୁଇଁ ତମକୁ ଭଲ୍ ପାଉଛେଁ। ଆର୍ I love you ବୋଲି ଲେଖିଥିଲେ ଜାନିଛ? ଏ ମା, ହେଟା ତ ଚୁନୁରୁଥିଲା ଅନ୍ଧାର ରାତ। ବୋଇଲେ? ତୁମେ ବି ଆରେ ପଟେ ଲେଖି ଦେଇଥିତ। କାଁ ବୋଲି କରି? ଭଞ୍ଜା ଗୋ, ନା ଗୋ ଭଞ୍ଜା, ହଁ ଗୋ ଭଞ୍ଜା, ସେମ୍ ଟୁ you ବୋଲି। ଏ କଇଁ କଇଁ ଯେତେ ଜାନିଛେ। ଆରେ ଯା ଯା ରେ ଦୂତୀ କହୁଆ ନୀତି ରେ, ଆର୍ ମୁହେ ତ ସରମ ନାଇଁ। ଏ, କେ କହବା, କେ କହବା, କେ କହବା? ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀର ତୁହି ଜାଣିବୁ କାହିଁ। ମୁଇଁ କାହିଁ କହେନି ରେ ମେ? ଆରେ ଯା ଯା ରେ ଦୂତୀ କହୁଆ ନୀତି ରେ, ମୁହେ ତ ସରମ ନାହିଁ। ଆରେ ଯା ଯା ରେ ଦୂତୀ କହୁଆ ନୀତି ରେ, ମୁହେ ତ ସରମ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀର ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ବିଟପି ଦୂତୀର ତୁହି ଜାଣିବୁ କାହିଁ। ହଲୋ ବହୁତ୍ରୀ, ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଯହିଁ ଯିବ ହେବ ଶୁଭ ହୁଏ ଅଳ୍ପ ଆୟୁଷ। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଯହିଁ ଯିବ ହେବ ଅଶୁଭ ହୁଏ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନରେ ଗୃହେ ତ ରହେ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ହୟ ହୟ ଦୂତୀ ଲୋ ତୁହି ଜାଣିବୁ କାହିଁ। ଆରେ ଭାଇ ଖାଇ, ନିଜର ସ୍ୱାମୀକେ କେନ୍ତା ପ୍ରକାର ସେବା କରାଯାଏସି ଜାନିଛ? କେନ୍ତା କରି କରସନ୍ କହ ତ? କେନ୍ତା କରି କରସନ୍ ନାଇଁ ଜାନି। କଥାରେ ଅଛେ ପରେ, ପତି ଗୁରୁ ପତି ପରମ ବାନ୍ଧବ, ପତି ସେବା ନାରୀ ଧର୍ମ, ପତି ଗତି ମୁକ୍ତି ଅର୍ଚ୍ଚନାରେ ମତି ଅର୍ପି କରୁଥିବ କର୍ମ। ବୋଇଲେ? ସ୍ୱାମୀ ଗୁଟେ କେନ୍ତା ଲୋକଟେ ଜାନିଛ? କେନ୍ତା ଲୋକଟେ ହେଇଥିବା ତ ଗୁରିଆ ଲୋକଟେ, ନାହେଲେ ତ ହେଇଥିବା କୁଲିଆ ଲୋକଟେ। କାର ଭାଗିଆ ଗୁରିଆଟା ଥିବା, କାର ଭାଗିଆ କଲିଆଟା ଥିବା। ଆଦେ ମୁଇଁ ବୁଢ଼ୀ ମାଇଝି ହେଲେ କାଁ କରବୁ, ମୋର ବୟସ ଯାଇଥିଲା ନା ଆର୍ ମୁଇଁ ଖଟେଇଛେଁ। ଦେଖ, ଠେଙ୍ଗୁଆ ପିଲାଟେ ପାଇଛେଁ। ହେଲେ କାଁ କରବୁ, ଗୁହାଲ ଧୁମା, ଗୁହାଲ ଧୁମାଟା। ଗୁହାଲ ଧୁମା କଥା ଇନେ ପଡ଼ିଛେ। ଆର୍ ପତି ହିଁ ଗତି, ପତି ସଦ୍ଗତିରେ ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆରେ ଯାହାର ଯୋଗ ଯେଠାନେ ଥିବ ରେ ରହବ କରୁଣା ଦରି। ଆର୍ ପତି ସେବାରୁ ସେବା ନାଗି ନ ଲେଖେ ବିପିନ ବିଚାରୀ। ଆରେ ତୁ ଅନ୍ୟଥା ହେଲେ ଦୂତୀ କାର ନାରୀ ଜନ୍ମ ବୃଥା ହୋଇ। ଆରେ ତୁ ଅନ୍ୟଥା ହେଲେ ଦୂତୀ କାର ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ହଇ ହଇ ଦୂତୀ ଲୋ ତୁହି ଜାଣିବୁ କାହିଁ। ଖାଇ। କାଲ ମୁହାଁ ତୁଇ କମେଇ କୁଡ଼େଇ ପାରୁଥିଲେ, ଦେଖ ଛୁଆ ମାଇଲୁ କାଁ? ତୁଇ ବଡ଼ ଛୁଆ ମାଡୁଟା। ଇ ଲୁକଟା କମେଇ କୁଡ଼େଇ ପାରୁଥିଲେ ଗୋ, ମୁଇଁ ରାତି ଡ୍ୟୁଟି କରତି ଆର୍ ଦୁଇ ପଇସା କମାତି। ମତେ ବାଧି ଯାଉଛେ ଜାନିଛୁ? ବାନ୍ଧୁଛେ ବୋଇଲେ ବାଧୁଛେ ବୋଇଲେ। ମତେ କାଁ ବୋଇଲା ଜାନିଛୁ? ଏ ତୁଇ ଲମ୍ପଟିଟା, ବିଟପିଟା, ଆର୍ କାଁଟା ବୋଇଲା ମୁଇଁ ନାଇଁ କି ଜିନି ଗୋ ମା। ଜୁହାର ଗୋ, ଜୁହାର। କିଏ କିଏ ଆଇଛ ଗୋ? ବିହା ହେଲେ ନକି ନାଇଁ ବସି ମୁଇଁ ହେତାକୁ। ଯେ ମାମୁଁ, ଲମ୍ପଟିଟା ବିଟପିଟା ବୋଇଲା ମୁଇଁ ନାଇଁ ଖିଜିନି। ମତେ ବୋଲୁଛେ କି ତୋର ଘର ତାକେ ତୁଇ ସେବା ନାଇଁ କରବାର ବୋଲଛେ। ମୁଇଁ ତୁମର କାଣା ଉନା କନି ଗୋ? ଆଜି ପାଉ ଦୁଇଟା ଦେଇ ନାଇଁ ପାନି ଗଲା ତୋର ଘଟଣା ସୁର ପାଇକିରି ଗୋ। କାଲ ମୁହାଁ, ଆର୍ ଇ ବହୁ ପରା ତାର ଘର ତାକେ ସେବା କରଛେ। ଆ, ସୁନିଆ, ଆ, ଗୁଡ଼ାକେ ଢୁକିଆ। ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବ୍ରି ଜାଲି, ମୋର ଲଣ୍ଠନ ଜାଲି, ମୋର ସନ୍ତା ଜାଲି। ଆଗୋ, ଘରୁ ଭଟ୍ଟାକେ ନାଇଁ ବାହାରବାର ରଜା ଘର ଝିଆ ଲାଇଟ୍ ଜାଲି କେନ୍ତା ବସୁତି? କାଣିଟା। ସେବା କରୁଛେ ମୋର, ସେବା କରି। ତାର ମୁନୁଷ ରହେଲା ପାଖେ, ଆର୍ ଇ ବହୁ ରହେଲା ପାଖେ। କାହାକେ ସେବା କରଛ ରେ? ଓଏ, ଆମ ନିର୍ଦ୍ଦାର ଫଟୋ ନାଇଁ ନା? ଏ, ତାକ ନିନି ଦାଦା ଥୁତୁ ନିନୁ। ଫତୁ କାକ ଫଟୁ। ଇ ସେବା କଲେ କାଁ କରବୁ, ଛୁଆ ନାଇଁ କି ପିଲା ନାଇଁ, ଚାରିଟା ଦେଖିଲେ। ଏଇ, ତୋର ଛୁଆର କିଟା ହେଲାନ କାଁ ରେ? ଇତାକେ ବୋଲୁଥିବା। ଏଇ, ତୋର ଛୁଆର କିଟା ହେଲାନ କାଁ ରେ? ବୋଲୁଥିବା, ପରର ଛୁଆକେ ଆବରି କରି ଧରୁଥିବା। କିଏ ଆବରି କରି ଧରଲା? ହେ, ତମ ନନୀ। ଆମ ନନୀ ହେ ଦିନେ ଧରି ଗଲେ କାଁ ହେବା? ହେ ଦିନୁ ତମର ଛୁଆର ଚୁନା ନାଇଁ ଛାଡ଼ବାର, ଉଠ ବସ, ଉଠ ବସ ହେଇ ଯାଉଛେ ଛୁଆ ଦେଖ ତ। ଉଠ ବସ ହେଇ ଯାଉଛେ। ସେ ଆମ ନନୀ କାଁ କଲେ ଯେ? ତମ ନନୀ ଟଣେଇଟା। ଏ, ଖଏ ଜାନିଛେ, ଆମ ନନୀ ବୋଲି ଟଣେଇଟା। ହଏ। ମତେ ଶୁଖେଇ ଦେଲାନ ରେ। ତମକୁ ଫେର କାଁ କରୁଛନ୍ ଯେ? ନାଲେ ମୋରଟା ସ୍କୁଲ ବଡ଼ି ହେଇଥିଲା। ସେ ତମକୁ କାଁ କଲେ ଯେ? ମତେ ଡେଲି ଡେଲି, ଡେଲି ଡେଲି ଆସିକି ଚୁଉଁଛେ। ପାଖେ ଆଉଛନ୍ କି ସୁତା ଲମଉଛନ୍? ସୁତା ସୁତି ଲମେଇଥିତା ବୋଲେ ମୁଟା ସୁଟା ହେତି। ହଁ। ଡେଲି ଆସିକି ଚୁଇଁ ଦଉଛେ। ହେ ବହୁତ ରେ ଦେଖ ତ ଖଟି ନାଇଁ ଯିବା ଟଣେଇ କାମ ଶିଖଲାନ। ଆର୍ ଖଟି ଗଲା କେନ୍ତା କରବା, ତମର ଗାଁ ଗୁଟା ଖାଇବା, ହେ ବହୁ ଡାକ ବଜା ହେବା। ଗୁଟା ଗାଁ ବଲସି। ଘରଟା ଗିଲି ଦେବା। ଗିଲତା ନ ହେଥିଲେ। ହଁ। ହରେ ବହୁଟରେ, ନିଜକେ ଦେଖ, ନିଜେ ଭଲ ଅଛୁ, ସଂସାର ଭଲ ଅଛେ। ଆର୍ ସଂସାରକେ ଦେଖିଲୁ, ପଟେ ପଟେ ରେଟେ ରେଟେ, ପଟେ ପଟେ ରେଟେ ରେଟେ, ଭୁକେ ମାରବ, ଉଦା କପଡ଼ା ପେଟେ ଦେଇକିରି ଶୁଇବ। 100ଟା ଘାତା ଗଲେ ବି ଅସତୀ ନି, ଜାଣିଛୁ? ଶୁଣ ଗୋ, ମା ପରମା ଯିବୁ ଦିଅ। ବିରକ୍ତିଆ, କଙ୍କଡ଼ା ଖୁଲିଆ, ପରଦୁଷ୍ଟିଆ, ଅନମୁନସିଆ, ତମେ ଯଦି ଅଛ ଆର୍ ତମର ମାଇକିନା ଏନ୍ତା ବୋଲୁଛନ୍, ତମେ ନାଇଁ ଥିଲା ବେଲେ ଆର୍ କାଣା ନାଇଁ, କାଣା ନାଇଁ କରୁଥିବେ। ଦେଖ ଗୋ ଗୁସିଆ, ନାଇଁ ଥିଲା ବେଲକେ ମୋର ଘାତା ୱାନ୍ ଟୁ ଥ୍ରୀ, ମୋର ଘାତା ଧର ଅଲ୍ ଇଣ୍ଡିଆ ଫ୍ରି। ଆର୍ ମୋରଟା ଥ୍ରୀ। ଠିକ କହୁଛେ। ମାଝି ଗୁଟେ ହେଇଥିବୁ, ନିଜର ମୁଷ ଗୁଟେକେ ଆୟତ୍ତେ ନାଇଁ ରଖି ପାରୁଥିବୁ। ମାଝି ଜନମ ପାଇକରି ଲାଭ କାଣା, ଲାଭ କାଣା? ଚାତିଙ୍ଗାରେ ମରି। ଯା ମରି ଯା। ଏ, ତୁଇ ମରିଗଲ, ମତେ ଆର୍ କିଏ ଦେବା ରେ? କିଏ ଦେବା? ତୁଇ ବଡ଼ ଦେଉଲା ପାନ ଦେବୁ। ହଁ? ବଡ଼ ଦେଉଲା ପାନ ଦେବୁ। ଭୁକେ ମରି ଯିମି ରେ। ହେଁ, ଆଲୋ ପିରତିକେ ନିନ୍ଦା କରୁଛ କେନ୍ତା? କେନ୍ତା ଛାଡ଼ବୁ? ଇ ବହୁଟୁରକେ ହେତି ଲାଗି ଛୁଆ ପିଲା ନାଇଁ ହେବାର ଗୋ। ଗୁଟେ ବର୍ଷ ଦେଖୁନ୍ ଦେଖୁନ୍ ଖଟି ଯାଇଥିନୁ ଗୋ ଦାଦା, ମତେ ଦୁଇଟା ହେଲେନ। ଇ ବହୁକେ ନାହେଲେ ଛୁଆ ପିଲା ନାଇଁ ହେତେ। ହେଁ? ଇଟା 2 ନମ୍ବର ଲାଗିକରି ଇଟା 3 ନମ୍ବର ଲୁଡ଼ି କରିଛେ। ହେ କଥା ନାଇଁ କହେବୁ, ଟଣେଇ ଲାଗି ଯାଏସୁଁ। ଆଲୋ ପିରତିକେ ନିନ୍ଦା କରୁଛ କେନ୍ତା? ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାନ ଦେଇ ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା? ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାନ ଦେଇ ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ହରେ ବହୁ, ସଂସାରେ ଖାଲି ଘର ସଂସାର କରବା ଲାଗି କେନ୍ତା କେନ୍ତା ଲୋକ୍ କେନ୍ତା କେନ୍ତା କାମ କରଛନ୍। କାଁ କରଛନ୍? ଇ ବହୁକେ ନାଇଁ ରୁଚଉଛେ ଦେଖ ଗୋ ଦଦା। କେନ୍ତା କେନ୍ତା ଲୋକ୍ କେନ୍ତା କାମ କରିଛନ୍ ଜାନିଛ? ହଁ। ଆଲୋ ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବୋହୂ ରମ୍ଭିଲେ ପୁଣି ମା, ଭାଇ ବୋହୂ ହରିଲେ ପୁଣି। ହି ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବୋହୂ ରମ୍ଭିଲେ ପୁଣି ମା, ଭାଇ ବୋହୂ ହରିଲେ ପୁଣି। ପଣ୍ଡୁ ଧୃତରାଷ୍ଟ୍ର ହଇଲେ ପ୍ରକଟ, ହଇଲେ ପ୍ରକଟ, ହଇଲେ ପ୍ରକଟ। ଆର୍ ମହାଭାରତର ଅଟେ ବାରତା ଲୋ, କାନ ଦେଇ ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା? ଇ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାନ ଦେଇ ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ହଏଲୋ, ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇବର ସାଙ୍ଗେ ରମଣ କଲା, ସେଟା ଚଲଲା। ଆର୍ ତୁମେ କାହେ ପିଲାନିକେ ଗଲେ ନାଇଁ ଚଲୁଛେ? ଆମର ମନ ନାଇଁ। ହେଟା ଯଦି ତୁମର ମନ ନାଇଁ, ଏଡ଼େ ବଡ଼ ସଂସାର ମଧ୍ୟରେ ପାଞ୍ଚ ପାଞ୍ଚଟା ପତି କରିଛନ୍ ଆର୍ ସତୀ ଅଛନ୍, ଜାନିଛ? କିଏ କିଏ ଯେ ନା ଧରିକିରି କହେବ ତ କହବ, ନହ ଟୋଟି ଚିପି। ଟିପିଲେ ଯେଠି ହାସି ଦେଖ ଦଦା। କିଏ କିଏ ଜାନିଛ ତ? କିଏ? ଆଲୋ ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଆର୍ ସତୀରେ ଗଣନା ଭାରତର କଥା। ଏ ମୋର୍ ସତୀରେ ଗଣନା ଭାରତର କଥା। ଆର୍ ମନେ ଭାବୁଥିବୁ କୁନାର ଲେଖା। ଏ ତୁମେ ମନେ ହେତୁଥିବ କୁନାର ଲେଖାରେ। କାନ ଦେଇ ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ, ଚାଲ, ପିଲାକେ ବାଉନୁଛ। କସି କାକେର ମିତାନ୍ ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। କିଛି, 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 କିଛି। ଲାଟ୍ରିନ୍, ବାଥରୁମ ସବୁ ସୁବିଧା ଅଛେ। ଘରୁ ଭଟାକେ ବାହାର କରି ନି ଦେ ରେ ମା। ହଗି ଦେବୁ, ଖାଇ ଦେବୁ, ଖାଇ ଦେବୁ, ହଗି ଦେବୁ, ହଗି ଦେବୁ। ଦେଖୁଛୁ କେ? ଘରୁ ଭଟାକେ ନାଇଁ ବାହାରୁ, ଲାଟ୍ରିନ୍ ବାଥରୁମ ସବ୍ ସୁବିଧା ଅଛେ ଇଥର। ନା ଗୋ ଜିମା, ଆସ, ଆସ। ହେନ୍ତା ବି ଥିସି ତୁମର ଆଡ଼େ? କେନ୍ତା ସେ, ଏନ୍ତା, ଏନ୍ତା, ଏନ୍ତା। ଯିବ କି ନାଇଁ? ନାଇଁ ଯାଉଁ ଆମେ। ସତେ ନାଇଁ ଯାଅ? ନାଇଁ ଯାଉଁ। ସେ ବାବୁ ଘରକେ ବୋଲବ ଯାଅ କି ତୁମର ମାଇ ପରେ ଆସି ନାଇଁ ପାରନ୍ ଗୋ ବାବୁ, ଆର୍ ତମେ ପରେ ନିଜେ ଯିବ ବୋଲବ। ଏ ମା, ବାବୁ ଆଇବେ। ଆଗୋ ମରନ ହରିଆ। ମରନ ହରିଆ। ଦେଖୁଛୁ କାଁ? ତୁଇ କାନା ମଲା ମଲାଟା ଜିଇଛୁ, ମୁଇଁ ମଲା ମଲାଟା ଜିଇଛେଁ। ତତେ ତିନଟା ସଲନ ମାନି ରେ। ଓହୋ, ହେତି ଲାଗି। ଆଜକା କି କାଲକା ଆଇବେ? ଆଜି ଆସବେ। ମାମୁଁ, ଦେଖ, ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲା ଲୋ, ଆଜ୍ ନି ହେଲେ କାଲ ପସ୍ତାବ, ଦୁତିର କଥା ମନେ ହେତାବ, ହେଲେ ଯାଇଥିଲେ ଭଲ ହେଇଥାନ୍ତା। ନାଇଁ ଚଲେଇଲୋ, କାଁ କରବ, ଆର୍ ଯ ଫିରି ଯାନ। ମାମୁଁ, ଚାଲ ଯିମା ଚାଲ। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର ବର ସଜନୀ ମାନିଲ ନାଇଁ। ହେ ମା, ଶୁଣି ରାଧିକାର